ହଏ ବୋ ଏ ଭାଇଆ, ଭିଡିଓ ଟିକେ ଲାଷ୍ଟ ତକ୍ ଦେଖ, କେନ୍ତା ଲାଗବା ମଜା। କଲିଜା ତଲେ ତୁଇ ଘର୍ କରିଛୁ ରେ ମନରାଜର ପରି। ଲାଜ୍ ସରମ୍ ନାଇଁ ତତେ ରେ ମାହାଜି, ଭାଜୁଛୁ ସୁଖା ବରି। ହଏ ଗୋ, କାଁ ହେଲା ଯେ ମତେ ଯେତେବେଲେ ଦେଖିଲେ ଖାଲି ଡାୟଲଗ ମାରୁଥିସ ନା? ହଏ ରେ, ହେନ୍ତା ପଦେ ପଦେ ନେଲେ ଛାଲେ ଭଲ୍ ନାଇଁ ଲାଗେ। ହଏ ଯେ, ଶୁନ ତ ଗୋ। କାଁ ହେଲା? ହଏ ଗୋ, ସମ୍ବଲପୁରୀ ଶାଢ଼ୀ ଖଣ୍ଡେ ଘିନି ଦିଅନୁ ଗୋ। ମୋର୍ ଶାଢ଼ୀ ମାନେ ସବୁ ଚିରି ଫାରି ହେଇଗଲାନ। ହେ, କେନ୍ତା ଢଙ୍ଗେ ତୋର୍ ଶାଢ଼ୀ ସବୁ ଚିରି ଫାରି ହଉଛେ ବୋଲୁଛେଁ? ମତେ ଯାହା ଲାଗୁଛେ ତୁଇ ଜାନି ଜାନି ଚିରି ଫାରି ନାଇଁ ଦେବାର୍ ତ? ସତେ ଗୋ, ମୋର୍ ଶାଢ଼ୀ ଗୁଟେ ନାଇଁ ନ। ହଏ ରେ, ତୋତେ ପରେ ଗଲା ବର୍ଷ ମୁଇଁ ଘିନି ଦେଇଥିନି ସମ୍ବଲପୁରୀ ଶାଢ଼ୀ, ଆର୍ ତୁଇ କହୁଛୁ ଯେ ମୋର୍ ଶାଢ଼ୀ ଗୁଟେ ନାଇଁ ନ ବୋଲିକରି। ହଏ ଗୋ ଲୋ, ଗଲା ବର୍ଷ ଶାଢ଼ୀ ଖଣ୍ଡେ ଘିନି ଦେଇଥିଲ ଯେ ଇ ବରଷ ତକ୍ ଥିବା ନ କେଁ? ଇ ବୁଆ ମହା ମୁସ୍କିଲ କଥା ଏ। ହଏ ରେ, 5 ବରଷ ତଲେ ତୋତେ ମୁଇଁ ବିହା ହେଇଥିନି ଯେ ଇଟା 6 ନମ୍ବର ବରଷ ହେଲାନ ଅଛୁ। ଆର୍ ଗଲା ବର୍ଷ ଶାଢ଼ୀ ଖଣ୍ଡେ ଘିନି ଦେଇଥିନି ଯେ ଇ ବରଷ ଯାକର ତୁଇ ପିନ୍ଧି ନାଇଁ ପାରୁ। ହଏ ରେ ବିନ୍ ଲାଜର ମୁନୁଷ, ଗଲା ବର୍ଷ ଶାଢ଼ୀ ଖଣ୍ଡେ ଘିନି ଦେଇଥିଲୁ ଯେ କେତେ କଥା କହୁଛୁ। ତୋର୍ ଭାଗ୍ୟ ଭଲ୍ ରେ ମାହାଜି, ଯେ ମୁଇଁ ଗୁଟେ ମାହାଜି ପରେ ଆର୍ ଗୁଟେ ମାହାଜି ନାଇଁ ବଦଲାବାର୍। ଆଜ୍ଞା ମାନେ, ଭିଡିଓଟା ଭଲ୍ ଲାଗିଥିଲେ ଭିଡିଓକେ ଲାଇକଟେ, ସେୟାରଟେ ଆର୍ ଚ୍ୟାନେଲକେ ସବସ୍କ୍ରାଇବ କରବାରଟା ନା ଭୁଲବେ। ଆରେ ସୁନା ମୋର୍ ଜାନେ ଜାନା, ଇଧର ଥୋଡ଼ା ଦେଖନା ରେ। ତୋର୍ ଲାଗି ମୁଇଁ ଆନିଛେଁ।